ଆରେ ଭାଇ ମୁକେଶ, ଘରେ ଥା, ବସିଥା, କାଣା ଲୋକେସନ୍ ଦେଖା ପାଇବୁ? ବାହାରକେ ଟିକେ ବାହାରୁ, ବାକେଲ ଡ୍ୟାମର ଲୋକେସନ୍ ଦେଖବୁ, କେନ୍ତା ଦିଶସି ଯେ। ଠିକ୍ କହିଲୁ ଭେନି, ପୁରା ଭଲ୍ ଦିଶଛେ। ଇ ବାଟ ବି ଦେଖ। ତୋକେ ତ କେତେ କହେସି ବୋ ଭାଇ, ବାହାରୁ ବୋଲିକରି, ଦେଖୁଛ ତ? ପୁରା ଝାକାସ୍। ତମେ ବାହାରି ତ ବୋଲେ ଶୁନ, ବାହାରକେ ଦେଖା ପାଏ ତ। ତମେ ବି ଆଇବ ଭାଇ ମାନେ ବୁଲି କେନ୍ତା ବାକେଲ ଡ୍ୟାମ୍ କେ। ଦେଖ, କେନ୍ତା ଲୋକେସନ୍ ଭଲ୍ ଅଛେ, ଦେଖ। ଦେଖ ଗାଇସ୍, ପୁରା କେନ୍ତା ଅଛେ, ପୁରା ଭଲ୍ ଲାଗୁଛେ ଏ ବାଟ ବୁଲି ଆଇଲା କେ। ଏ ବାଟ ଦେଖ, ହେଟା ଅଛେ, ପାନ୍ ଢିଲା ଢିଲି କରସନ୍। ଏଇ ବାଟ ଦେଖ, ଡଙ୍ଗର ଅଛେ ହେଟା। ଦେଖା ପାଉଛ ତ? ଏବେ ଆମର ଜିଜୁ ସାଙ୍ଗେ କଥା ହିଅ। କେବେ ତ ନି ଦେଖିଥିବ ବାକେଲ ଡ୍ୟାମ୍, ଟିକେ ଦେଖି ଆସ। ଦେଖଲେ ଶୁନ ଦେଖେ ସୁର୍ ପାଏ ତ କେନ୍ତା ଲାଗ୍ସି ଯେ ବାକେଲ ଡ୍ୟାମ୍। ଦେଖ, ଲୋକେସନ୍ ଦେଖ କେଡ଼େ କେଡ଼େ ଅଛେ, ଖାଲି ଯେ ତମେ ଦେଖି ଆଏ ତ ବୋଲେ ସୁର୍ ପାଏ ତ, ଦେଖି ପାରୁଛ ତ? ଆମେ ବି ଇଟା ଗୁଟେ ଥର ନି ଯେ ତିନ୍ ଚାର୍ ଥର ଆଇଲୁନ, ହେଲା ଯେ ଇଟା ଦେଖ, ବାଇକ୍ ନେଇ ଆଇଛୁ ଆମେ ଇଟା। ଏ ଡଙ୍ଗରଟେ ଅଛେ। ଆର୍ ତାର୍ ପରେ ଆର୍ କାଣା କହେମି ତମକୁ, ନାଇଁ କହ, ଯେନ୍ ଲୋକେସନ୍ ଅଛେ ତ ମା ମୁସୁର ରାସ୍ତା ପୁରା ଏକଦମ୍ ପୁରା ଆଁଖ୍ ଲୁମି କରି ଚିପି ଦେବ ଗାଡ଼ି, ଲେକିନ୍ ଆଁଖ୍ ଲୁମି କରି ନି ଚିପବ। ଆଁଖ୍ ଲୁମି କରି ଚିପଲେ ବୋଲେ ତମର୍ ଜୀବନକେ ଇଟା ବିପଦ ଅଛେ। ଦେଖିପାର, ବଢ଼ିଆଟା ଅଛେ। ଇଟାର୍ ନାଁ ହଉଛେ ବାକେଲ ଡ୍ୟାମ୍। ଆର୍ ଇଟା ହଉଛେ ଗେଟ୍, ବାକେଲ ଡ୍ୟାମର ଗେଟ୍, ଦେଖିପାରୁଥିବ। ଆର୍ ନାଇଁ ଦେଖବା ବୋଲେ ବି ବାହାରକେ ଟିକେ ବାହାର ଆର୍ ଦେଖି ଆଇବ। ହାଏ ଗାଇସ୍, ମୋର୍ ନାଁ ହଉଛେ ବସୁଦେବ। ତୁମର୍ ଲାଗି ବୋଲି ଖାସ୍ ମୁଇଁ ବ୍ଲଗ୍ ଭିଡ଼ିଓ ବନଉଛେଁ। କେବେ କେବେ ଟିକେ ବୁଲି ଆସ। ଆଉ ଦେଖବ, ମୋର୍ ଭାଇ ଟିକେ ସେଲ୍ଫି ନଉଛେ, ଦେଖିପାରୁଥିବ। ୱାନ୍ ପ୍ଲସ୍, ଥାର୍ଡ଼ ପ୍ଲସ୍ ମୋବାଇଲ୍ ଧରିଛେ ଆର୍ ଦେଖୁଛ ତ, କେନ୍ତା ଲୋକେସନ୍ ନଉଛେ। ଏତ୍କି ରହିଲି। ହାଏ ଗାଇସ୍।